ସଫା କରିଦେବେ। ହଁ, ହଁ। ପଲିଥିନ୍ ମୁକ୍ତ ଗାଁ ଗଠନ କରବାର୍ ଲାଗି ଅଣ୍ଟା ଭିଡ଼ିଛନ୍ ମାଗୁରପାଣି ଗ୍ରାମବାସୀ, ତାର୍ ସାଙ୍ଗେ ସାଙ୍ଗେ ଆମର୍ ନୂଆପଡ଼ା ଜିଲ୍ଲାର କଲେକ୍ଟର ଆଜ୍ଞା। ଦେଖୁନ୍, ଆଜି ଆଇଥିଲେ କଲେକ୍ଟର ଆଜ୍ଞା ଆମର୍ ମାଗୁରପାଣିକେ, ଆଉ ପଲିଥିନ୍ ମୁକ୍ତ ଗାଁ ଗଠନ ଲାଗି ମାଗୁରପାଣିର ଯେତେ ସବୁ ମହିଳା, ପୁରୁଷ, ଯୁବ ମାନେ ସବୁ ମିଶିକରି ଆଜକା ସଫା କରୁଛନ୍। ୱାର୍କର, ତାକୁ ଲଗେଇ କରାଅ, ପ୍ରତିଦିନ ଆପଣ ଗୋଟେ ସପ୍ତାହରେ ସଫା କରିବେ। ବଜାର ଦିନ ଦେଖା ଦେଖି ନାଇଁ, ଘର ଘରଟା କଲେକ୍ସନ କର। ତମେ ଗୋଟେ ଅନିଲ, ତମେ ଗୋଟେ ମିଟିଂ ଡାକ ତାଙ୍କୁ ନେଇକି। ସବୁ ସୁପ୍ତ ଅବସ୍ଥାରେ ପଇସା ଖାଇକି ପଳଉଛି। ଦେଖଲେ ତ ପୁରା ବିଭିନ୍ନ ଆକାରରେ ପଲିଥିନ୍ ବେଟା ଯାଉଛେ, ବାଜା ଗଜା ସବୁ ବଜେଇ ବୁଜା କରି। ଦେଖୁନ୍, ଇଟା ପୁରା ମାଗୁରପାଣି ଆଜ୍ ସବୁଆଡ଼େ ସ୍ୱଚ୍ଛ ହିଁ ସ୍ୱଚ୍ଛ ଦେଖାଯିବା। ଦେଖୁନ୍, ଲାଗି ପଡ଼ିଛନ୍ ପଲିଥିନ୍ ବେଟବାର୍ ଲାଗି। ଚାଷବାସ କାମ ଦିନେ ବି କାମ ବୁତା ବନ୍ଦ କରିଛନ୍ ମାଗୁରପାଣିର ଗାଁବାସୀ ମାନେ, ଆଉ ପଲିଥିନ୍ ମୁକ୍ତ ଗାଁ ଗଠନ କରବାର୍ ଲାଗି ପୁରା ଅଣ୍ଟା ଭିଡ଼ି ଦେଇଛନ୍। ପୁରା ସବୁ ପରାକେ ପରା ଯାଉଛନ୍ ଆଉ ସଫା ସୁତରା କରୁଛନ୍। ଇହାଦେ ପହଞ୍ଚି ଯାଇଛନ୍ ଆମର୍ ମାଗୁରପାଣିର ଖେରଖାଡ଼ ଛକ୍ ନିକେ। ଦେଖୁନ୍ ଏ ଦୃଶ୍ୟଟା।